ନେକ୍ସଟ ପଢ଼ମା ଆମେ ୱେଜ୍ ରେଟ୍ କ୍ୟାଲକୁଲେସନ୍, ଲେବର ୟୁନିଟ୍‌ର wage rate calculation. Wage rate calculation ଥି ଆମେ କାଣା ଶିଖମା? ଗୁଟେ ମାଲିକଟେ ତାର ଲେବରକେ ଘଣ୍ଟେ ଥି କେତେ ଟଙ୍କା ଦଉଛି, ସେଟା କ୍ୟାଲକୁଲେସନ୍ କରି ଶିଖମା। ଲେବର କଷ୍ଟ ପର ଆୱାର ୟା ଫିର୍ labour cost per man day of 8 hour। ତାର ମାନେ କାଣା? ଘଣ୍ଟେ ଥି କେତେ ଟଙ୍କା ମାଲିକ ଖର୍ଚ୍ଚା କରୁଛେ ଗୁଟେ ଲେବର ପଛଲି ସାଲାରୀ ଦେବାର ଥି, ସାଲାରୀ ବେଲେରୀ ଦେବାର ଥି, ୟା ଫିର୍ 8 ଘଣ୍ଟା ମାନେ ଦିନେ ଥି କେତେ, 8 ଘଣ୍ଟା ତ ଏକ ଦିନ ନୁହେ କେଁ? ମାନେ ଡ୍ୟୁଟି ହିସାବ ଥି ଏକ ଦିନେ, ହେନ୍ତା ତ ଦିନଟା 24 ଘଣ୍ଟା ଏ। ତ ଇଟା କ୍ୟାଲକୁଲେସନ୍ କରି ଶିଖମା ଆମେ। ତ ଲେବର କଷ୍ଟ ପର ଆୱାର କ୍ୟାଲକୁଲେସନ୍ କରବାର୍ ଲାଗି ଦୁଇ ତିନିଟା ଜିନିଷ ଧ୍ୟାନ ଦେଇ ଲାଗବା। ଫର୍ଷ୍ଟ ହେଲା, ଇ ଦୁଇଟା ଭିତରେ ଡିଫରେନ୍ସ ଜାନବାର କଥା ଆମକେ, ଏମ୍ପ୍ଲୟର ଆଉ ଏମ୍ପ୍ଲୟି। ତାରପରେ ଲେବର କଷ୍ଟ ପଛର କଥା। ଏମ୍ପ୍ଲୟର ମାନେ କାଣା? ମାଲିକ। ମାଲିକ ମାନେ ଯେ ଆମକେ ଜବ୍ ଥି ରଖିଛେ, ସେ ହେଲା ଏମ୍ପ୍ଲୟର। ସପୋଜ ମୁଇଁ ଗଭର୍ନମେଣ୍ଟ ଜବ୍ କରୁଛେ ବେଲେ ମୋର ଏମ୍ପ୍ଲୟର ସରକାର ଏ। ତମେ କେନ୍ ଫ୍ୟାକ୍ଟ୍ରି ଥି ଜବ୍ କରୁଛ ବେଲେ ତମର ମାଲିକ କିଏ? ସେ ଫ୍ୟାକ୍ଟ୍ରିର ମାଲିକ ଏ, ତମର ସରକାର ଟାଇପର। ଏମ୍ପ୍ଲୟି ମାନେ ହେଲା କର୍ମଚାରୀ, ଯେନ୍ତା କି ତହେ ମାନେ ମୋର୍ ନେ କାମ କରୁଛ, ମୋର୍ ଭାଇ ବାବା, ତହେ ହେଲେ ମୋର୍ ଏମ୍ପ୍ଲୟି। କର୍ମଚାରୀ କେନ୍ତା ଲାଗସନ୍ ବେ? ତ ଏମ୍ପ୍ଲୟର ଏମ୍ପ୍ଲୟି କାଣା ବୁଝଲ? ଠିକ୍ ଅଛେ। ତ ଲେବର କଷ୍ଟ କେନ୍ତା କ୍ୟାଲକୁଲେସନ୍ କରସନ୍? ଗୁଟେ ଏମ୍ପ୍ଲୟରଟେ ତାର୍ ୱାର୍କର ମାନକେ କେତେ ଟଙ୍କା ଦଉଛେ, ସେଟାକେ ଟୋଟାଲ କର୍ମା ପହଲା। କିଏ? ଏମ୍ପ୍ଲୟର। କିଏ ଦଉଛେ? ଏମ୍ପ୍ଲୟର କଥା ଲାଗୁଛେ ମୁଇଁ। ମନେ କର ତହେ ମାନେ ମୋର୍ ଏମ୍ପ୍ଲୟି, ତମକେ ମୁଇଁ ବେସିକ ସାଲାରୀ ଦଉଛେଁ 200 ଟଙ୍କା ପର ଡେ, ପର ଡେ କଥା ଲାଗୁଛେଁ, ହେଲା, ପର ଡେ 200 ଟଙ୍କା, ନାଇଁ, ପର ମନ୍ଥ କହି ନେଇଯାଅ, ପର ମନ୍ଥ। ଏକ୍ଜାମ୍ପଲ ତੌର ଥି ପର ମନ୍ଥ କେତେ ଟଙ୍କା ଦଉଛେଁ? 200 ଟଙ୍କା ବେସିକ ସାଲାରୀ। DA ଦଉଛେଁ 50 ଟଙ୍କା, ଡିଅରନେସ୍ ଆଲାଉନ୍ସ ବତେଇଛେଁ କାଣା ଯେ। ତାରପରେ HRA ମିଲୁଛେ, ହାଉସ ରେଣ୍ଟ ଆଲାଉନ୍ସ 40 ଟଙ୍କା। ESI ମିଲୁଛେ, state insurance, employee state insurance ମିଲୁଛେ 20 ଟଙ୍କା, ଆଉ PF ପଇସା ମିଲୁଛେ 60 ଟଙ୍କା। ବୁଝିହେଲା? ଯେନ୍ଥିନୁ କି ଓନର ଦଉଛେ 40 ଟଙ୍କା ଆଉ ଏମ୍ପ୍ଲୟି ଦଉଛେ 20 ଟଙ୍କା। ବୁଝିଲ? ଓନର ଦଉଛେ 40 ଟଙ୍କା PF ଆଉ ଏମ୍ପ୍ଲୟି ଦଉଛେ 20 ଟଙ୍କା। ମୋର୍ କଥା ଧ୍ୟାନ ଦିଅ। ତ ମତେ କ୍ୟାଲକୁଲେସନ୍ କରବାର ଅଛେ ଲେବର କଷ୍ଟ ପର ଆୱାର। ତ ଲେବର କଷ୍ଟ ପର ଆୱାର ଥି ଥରେ ଥରେ କାଁ ଦେଇଥିସି, ଏମ୍ପ୍ଲୟର କଣ୍ଟ୍ରିବ୍ୟୁସନ୍ ବି ଦେଇଥିସି ଆଉ ଏମ୍ପ୍ଲୟିର କଣ୍ଟ୍ରିବ୍ୟୁସନ୍ ବି ଦେଇଥିସି। ତ ହମକେ ଇ ଏମ୍ପ୍ଲୟିର କଣ୍ଟ୍ରିବ୍ୟୁସନ୍ ନେବାର ନି ନ। ଏମ୍ପ୍ଲୟି କେତେ ଟଙ୍କା ସାଲାରୀ ଥି ତାର ଇନକ୍ଲୁଡ ହଉଛେ ପଇସା, PF ର ପଇସା କି ଯେନ୍ଥିର ପଇସା ନେବାର ନି ନ। ମାଲିକ କେତେ ଟଙ୍କା ଦଉଛେ ସେଟା କ୍ୟାଲକୁଲେସନ୍ କର୍ମା। ମୁଇଁ ପରେ ମାଲିକ ହେ, ମୁଇଁ ତମକେ ସାଲାରୀ ଦଉଛେ ବେଲେ ମୋର୍ ଲେବର କଷ୍ଟ ପର ଆୱାର କେନ୍ତା ବାହାର କରବି? ମୋର୍ ଆଡୁ ଯେତେ ଖର୍ଚ୍ଚ ହଉଛେ ସେଟା କେନ ଜୁଡ଼ବି? ତମେ ଯେତେ ଦଉଛ ସେଟା ଜୁଡ଼ଲେ କାଁ ଲେବର କଷ୍ଟ ପର ଆୱାର ବାହାର ହେବା? ନି ହୁଏ। ହେବା କେଁ? ତ ଏମ୍ପ୍ଲୟି ଯାହା ଯାହା କଣ୍ଟ୍ରିବ୍ୟୁଟ କରବା ସେଟାକେ ନେବାର ନି ନ, ମାଇଣ୍ଡ ଥି ପହଲା ଢୁକେଇ ଦିଅ। ଏମ୍ପ୍ଲୟି କଣ୍ଟ୍ରିବ୍ୟୁସନ୍ ଦେଲା ମାନେ ସେ ପଇସାକେ ନେବାର ନି ନ। ଯେନ୍ତା କି ଇନେ 20 ଟଙ୍କା, PF 60 ଟଙ୍କା, 60 ଟଙ୍କା ନୁ 40 ମାଲିକ ଦଉଛେ, 20 ଟଙ୍କା ମୋର୍ ହାତୁ ଯାଉଛେ, ମାନେ ଇ 40 ଟଙ୍କାକେ କ୍ୟାଲକୁଲେସନ୍ ଥି ନେମା। ତ ମୁଇଁ କାଁ କରଲି? ଟୋଟାଲ ସାଲାରୀ କ୍ୟାଲକୁଲେସନ୍ କରଲି। ଟୋଟାଲ କେତେ ହେବା? 200, 50, 40, 20 ଆଉ 40। ଇ 60 ନେବାର ନି ନ ହେ, ଟୋଟାଲ ବତେଇଛେ। 290, 310, 330। ଟୋଟାଲ କେତେ ହେଲା? 330। ବୁଝିଲ? ମାନେ ମତେ ମନ୍ଥଲି କେତେ ଟଙ୍କା ମିଲୁଛେ? 330 ଟଙ୍କା। ଆଉ ମତେ ଇଟା ଜାନବାର ଅଛେ, ମୁଇଁ ମାସେ ଥି କେତେ ଘଣ୍ଟା କାମ କରୁଛେଁ। ବୁଝିହେଲା? ମୁଇଁ ମାସେ ଥି 200 ଘଣ୍ଟା ଫ୍ୟାକ୍ଟ୍ରି ଭିତରେ ରହୁଛେଁ। କେତେ ଘଣ୍ଟା? 200 ଘଣ୍ଟା ଫ୍ୟାକ୍ଟ୍ରି ଭିତରେ ରହୁଛେଁ। 200 ଘଣ୍ଟା ନୁ 10 ଘଣ୍ଟା ହେଲା normal idle time. Normal idle time ମାନେ କାଣା? ଆନା ଜାନା, ହଗନା ମୁତନା ଥି ସରି ଯାଉଛେ। ତ କେତେ ଘଣ୍ଟା ଏଖେନ୍ ହେଲା? 190 ଘଣ୍ଟା। 190 ଘଣ୍ଟା ନୁ ଫ୍ୟାକ୍ଟ୍ରି ବାଲେ କହିଛନ୍ କି ତୁଇ ତାର 10% ଛୁଟି ନେଇ ପାରବୁ। ଛୁଟି ନେଇ ପାରବୁ କହିଛନ୍ ମାନେ ଆଉ ଛୁଟିକେ ମୁଇଁ ଛାଡ଼ବି କେଁ? ତ ମୁଇଁ ତାର 10% କେତେ ହେବା? 19 ଘଣ୍ଟା। ମନେ କର 20 ଘଣ୍ଟା, 19 ଘଣ୍ଟା କାଏଁ ଯେ 20 ଘଣ୍ଟା ନେଇଯାଉଁ, କ୍ୟାଲକୁଲେସନ୍ କରବାର୍ ଲାଗି ସୁବିଧା ହେବା। 190 ଘଣ୍ଟା ନୁ କାଁ କରବୁ ତୁଇ? 20 ଘଣ୍ଟାର ଛୁଟି ନେଇ ପାରବୁ କହିଛନ୍ ବୋଲେ ମୁଇଁ ନେବି। ତ ବଞ୍ଚଲା କେତେ? 170 ଘଣ୍ଟା ଆକ୍ଚୁଆଲି କାମ କରି ଯାଉଛେଁ ମୁଇଁ, ହଁ କି ନାଇଁ? 200 ଘଣ୍ଟା ଫ୍ୟାକ୍ଟ୍ରି ଥି ରହୁଛେଁ, ଯେନୁ 10 ଘଣ୍ଟା ଇଏ, ସରି, 200 ଘଣ୍ଟା ମତେ ଟାଇମ୍ ଆଲଟ୍ କରଛନ୍, ମୋର୍ 200 ଘଣ୍ଟା ଟାଇମ୍ ହେ। 10 ଘଣ୍ଟା ସେଥିର୍ କାଣା ଆନା ଜାନା ଆଇଡଲ୍ ଟାଇମ୍ ହେଇଗଲା। ଆଉ 20 ଘଣ୍ଟା ତୁଇ ଛୁଟି ନେଇ ପାରବୁ ମାସେ ଥି କହିଛନ୍ ବେଲେ ନେଇଗଲି ଛୁଟି, ମାନେ ମୁଇଁ 170 ଘଣ୍ଟା କାମ କରୁଛେଁ। କେତେ ଘଣ୍ଟା କାମ କରୁଛେଁ? ଆଉ ମାସେ ଥି କେତେ ସାଲାରୀ ପାଉଛେଁ? ତ ଲେବର କଷ୍ଟ ପର ଆୱାର କେତେ ହେବା? 330 ଡିଭାଇଡେଡ୍ ବାଇ 170 ହେବା କି ନି ହେବ? 330 ଟଙ୍କା ପାଉଛେଁ ମାସେ ଥି, ଆଉ 170 ଘଣ୍ଟା କାମ କରୁଛେଁ, ବଏଲେ ଘଣ୍ଟାକର ପଇସା ବାହାରବା କି ନି ବାହାରେ? କେତେ ଟଙ୍କା ହେବା? 1.94, ମାନେ 1.94 ୟା ଫିର୍, ହଁ, 1.95 ଜାଣା ବି ଲେଖଲେ ଚଲବା। ଆଉ ଯେତେବେଲେ ଏନ୍ତା ପଏଣ୍ଟ ଥି ବାହାରବା, ତାର ସାଇଡ୍ ଆଡ଼େ ଏପ୍ରକ୍ସ ଲେଖିଦେବ, ଏପ୍ରକ୍ସିମେଟଲି। ହେଟା ହେଡ଼େ ସ୍ପେଲିଂ ତ ନି ଜାନ, ମୁଇଁ ଜାନଛେଁ, ଗଧା, ଏପ୍ରକ୍ସ ଲେଖବ, ହଁ, ବୁଝିଲ? ତ କାଣା ଲେବର କଷ୍ଟ ଥି ଧ୍ୟାନ ଦିଅ, କେତେ ଟଙ୍କା ସାଲାରୀ ମିଲୁଛେ ସେଟା ପହଲା ପ୍ଲସ୍ କରିଦେବ। ଯେନ୍ତା କି ଇନେ ମୁଇଁ ସାଲାରୀ ସବୁ ପ୍ଲସ୍ କଲି, ସବୁ ମାଲିକର ସାଲାରୀ, ମାଲିକ ଯେତେ ଦଉଛେ ସେଟା ପ୍ଲସ୍ କରବ, ଏମ୍ପ୍ଲୟି ତାର ଆଡ଼ୁ ଦଉଛେ ସେଟା ପ୍ଲସ୍ କରବାର ନି। ଯେତେ ଟଙ୍କା ମିଲଲା ସେଟାକେ କେତେ ଘଣ୍ଟା କାମ କରୁଛ ସେତାର ସଙ୍ଗେ ଡିଭାଇଡ କରିଦେଲେ ବାହାରସି ଲେବର କଷ୍ଟ ପର ଆୱାର। ଯେନ୍ତା କି ମତେ ଷ୍ଟାଣ୍ଡାର୍ଡ ଟାଇମ୍ ଦିଆଯାଇଛେ 200 ଘଣ୍ଟା, 200 ଘଣ୍ଟାନୁ 10 ଘଣ୍ଟା ଆଇଡଲ୍ ଟାଇମ୍ ପଲେଇଗଲା, 190 ବଞ୍ଚଲା। 190 ନୁ 20 ଘଣ୍ଟାର ଛୁଟି ନେଇ ପାରବୁ କହିଛେ, ଛୁଟି ନେଇ ପାରବୁ କହିଛେ ମାନେ ତମେ ନେବ, ଏତେ ବି ଭଲ୍ ନୁହଁ ଯେ ନି ଛୁଟି ନିଅ। ବୋଇଲେ କେତେ ଘଣ୍ଟା କାମ କରୁଛ? 170। 330 ଟଙ୍କା ପାଉଛ ମାସେ ଥି, ଆଉ 170 ଘଣ୍ଟା ମାସେ ଥି କାମ କରୁଛ, ଦୁଇଟାକେ ଡିଭାଇଡ କଲେ ହେବା 1.94। ଏତ୍କି ଲେବର କଷ୍ଟ ପର ଆୱାର ଏ, ପର ଆୱାର, ପର ଆୱାର। ଯଦି କହିଥିବା labour cost per man day of 8 hour, ମାନେ ଦିନକ କେତେ ଟଙ୍କା କମଉଛ, ଇଥି 8 ଗୁଣନ କରିଦେବ, 1.94 ଥି 8 ଇଣ୍ଟୁ କରିଦେଲେ 8 ଘଣ୍ଟାର ପଇସା ବାହାରବା କି ନି ବାହାରେ? ଘଣ୍ଟେ ଥି ଯଦି 1 ଟଙ୍କା 90 ପଇସା ପାଉଛ, 8 ଘଣ୍ଟା ଥି କେତେ ପାବ, ଇଣ୍ଟୁ କରିଦେବ। ବୁଝିଲ? ତ ନମ୍ବର କର୍ମା ଏଥିରେ। ଇଲୁଷ୍ଟ୍ରେସନ 8 ଦେଖ, ଇଲୁଷ୍ଟ୍ରେସନ 8 ଟା କିନି ମାନେ ଟିକେ ଇଏ ଅଛେ, ଏନ୍ତା ଧାଡ଼ି କେ ଧାଡ଼ି ଦେଇ ଦେଇଛେ, କନଫ୍ୟୁଜ ଲାଗ୍ସି ଭାଇ, ବହୁତ ସହଜ ଏ। ଇଲୁଷ୍ଟ୍ରେସନ 8 କାଁ କହୁଛେ ଦେଖ, find out labour cost per hour। ମାନେ କାଣା, ଗୁଟେ ଲେବରଟେ ଘଣ୍ଟେ ଥି କେତେ ଟଙ୍କା ଆର୍ନ କରୁଛେ ୟା ଫିର୍ ତାର ମାଲିକ କେତେ ଟଙ୍କା ଘଣ୍ଟେ ଥି ଦଉଛେ, ସେଟା କ୍ୟାଲକୁଲେସନ କର୍ମା। ଲେବର କଷ୍ଟ ପର ଆୱାର। ତ ମୁଇଁ ଇନେ ପହଲା କାଁ ଲେଖବି, ଯାହା ଯାହା ମାଲିକ ଦଉଛେ ସବୁ ପଇସାକେ ଇନେ ଲେଖବି ଆଉ ପ୍ଲସ୍ କରବାର ଅଛେ ମତେ। ପହଲା ପଇସାର ହିସାବ କରୁଁ, ତାପରେ ଟାଇମର ହିସାବ କର୍ମା ପଛେ। Worker is paid 10,000 per month. Wages କେତେ ଟଙ୍କା ମିଲୁଛେ? 10,000 ଟଙ୍କା। ଡିଏ ମିଲୁଛେ 2500। ଦେଖ, ଡିଏ ଦେଇଛେ 2500। ତାରପରେ ବୋନସ୍ ମିଲୁଛେ 10% ଅନ୍ ୱେଜେସ୍। ୱେଜେସ୍ ଯେତେ ଟଙ୍କା ପାଉଛେ ତାର 10% ବୋନସ୍। ୱେଜେସ୍ କେତେ ପାଉଛେ? 10,000। ତାର 10% କେତେ? 1000 ଟଙ୍କା ବୋନସ୍ ପାଉଛେ। ତାରପରେ employer contribution is 8 1/3% wages towards PF and 1% toward ESI. ଧ୍ୟାନ ଦିଅ, ପିଏଫ୍ କେତେ ଟଙ୍କା ମିଲୁଛେ? 8 1/3%। କାହାର? ଯେତେ ଟଙ୍କା ୱେଜେସ୍ ମିଲୁଛେ ତାର 8 1/3। କେତେ ୱେଜେସ୍ ମିଲୁଛେ? 10,000। ତାର 8 1/3 ପିଏଫ୍ ପଇସା ଦଉଛେ କିଏ? ମାଲିକ। ତ କେତେ ହେବା? 833 ଟଙ୍କା 33 ପଇସା ହେସି ଇଟା। ତାରପରେ ଇଏସ୍ଆଇ କେତେ ଟଙ୍କା ମିଲୁଛେ? 1%। କାହାର 1%? ୱେଜେସ୍‌ର 1%। 1% ଇଣ୍ଟୁ ୱେଜେସ୍ କେତେ ଅଛେ? 10,000। ତ ଏତାର 1% କେତେ ହେସି? 100 ଟଙ୍କା। ବୁଝଲ କି ନି ବୁଝଲ ବେ? ତାରପରେ ଦେଖ, employee contribution toward ESI is half percent. ଇନେ କାଁ କହିଛେ? ଏମ୍ପ୍ଲୟି କଣ୍ଟ୍ରିବ୍ୟୁସନ୍ ନେମା, ଇଟା ନେମା? ନି ନଉ। ଭୁଲ ସେ ବି ଏମ୍ପ୍ଲୟିର ଯେତେ ପଇସା ଦଉଛେ ନେବାର ନି ନ, ମାଲିକ ଯେତେ ପଇସା ଖର୍ଚ୍ଚା କରୁଛେ ସେଟା ଇଥି କ୍ୟାଲକୁଲେସନ କରବାର ଅଛି। ଆଉ ଲାଷ୍ଟ କେ ଦେଖ, ଆଉ ଗୁଟେ ଅଛେ, the employer maintain a canteen where subsidized tea and lunch are provided. 50,000 ଟଙ୍କା ମାନେ ମାଲିକ ତାର ଏମ୍ପ୍ଲୟି ଗୁରାକେ ଚାହା ପାଏନ୍‌ର ବ୍ୟବସ୍ଥା ଦେଇଛେ। କେତେ ଟଙ୍କା? 50,000। ଗୁଟେ ଲେବର ପଛଲି ନି, କେତେଟା ଲେବର କାମ କରୁଛନ୍? 200ଟା। ବେଲେ ଗୁଟେ ଲେବର ପଛଲି କେତେ ହେବା? ସବସିଡାଇଜ ଫୁଡ 50,000 ଡିଭାଇଡେଡ ବାଇ 200। ବୁଝଲ? 50,000 ଖର୍ଚ୍ଚା କରୁଛେ ମାଲିକ ଟି, କଫି, ଚା ସୁଟ୍ଟା ବାର ପିଇବାର ଲାଗି, ଆଉ ସେଥି 200ଟା ଏମ୍ପ୍ଲୟି ପିଉଛନ୍, ଏକଲା ଲାଗି ନୁହେଁ। ତ ଝନକର ହିସାବ କରୁଛେଁ ନା ଆମେ, ଲେବର କଷ୍ଟ ପର ଆୱାର ଗୁଟେ ଲୋକ ବେଲେ 50,000 ଡିଭାଇଡେଡ ବାଇ 200 କରିଦେମା ବେଲେ ଝନକରଟା ବାହାରି ଯିବା। ଝନକେ କେତେ ଟଙ୍କା ଖର୍ଚ୍ଚା କରୁଛେ? 250। ମୁଇଁ କାଁ କରଲି? ଫାର୍ଷ୍ଟ ମାଲିକ କେତେ କେତେ ପଇସା ଦଉଛେ ତାର ଏମ୍ପ୍ଲୟି ଗିରାକେ, ସବୁଟାକେ ଲେଖିଦେଲି। ୱେଜେସ୍ 10,000 ଦଉଛେ, DA 2500, ବୋନସ୍ କେତେ ମିଲୁଛେ? 10%। କାହାର? ୱେଜେସ୍‌ର। ୱେଜେସ୍‌ର 10%, 10,000ର 10% 1000 ଟଙ୍କା। PF ପଇସା କେତେ ମିଲୁଛେ? 8 1/3, ମାନେ 8.33%। କାହାର? ଇତାର, ୱେଜେସ୍‌ର। ୱେଜେସ୍‌ର 8.33% ହେସି 833 ଟଙ୍କା 33 ପଇସା। ଇନ୍ସୁରାନ୍ସ ଲାଗି କେତେ ପଇସା ଦଉଛେ ମାଲିକ? 1%। କାହାର? ୱେଜେସ୍‌ର। 10,000ର 1% 100। ସବସିଡାଇଜ ଫୁଡ ଲାଗି କେତେ ଖର୍ଚ୍ଚା କରୁଛେ? 50,000। 50,000 ଥି 200ଟା ଏମ୍ପ୍ଲୟି ଖାଉଛନ୍ ବେଲେ ଗୁଟେ ଏମ୍ପ୍ଲୟି ଲାଗି କେତେ? 250। ବେଲେ ଇଟା ହେବା ଟୋଟାଲ। କେତେ କର୍ମା? ଟୋଟାଲ କର୍ମା। ଟୋଟାଲ ଗୁଟେ ଏମ୍ପ୍ଲୟି ପତ୍ଲି କେତେ ଖର୍ଚ୍ଚା ହଉଛେ? 14,683 ଟଙ୍କା 33 ପଇସା। ଗୁଟେ ଏମ୍ପ୍ଲୟି ଏତ୍କି ଟଙ୍କା ତାର ମାଲିକ ନୁ ପାଉଛେ। ଇଟା ହେଲା ପହଲା ଷ୍ଟେପ୍। 2 ନମ୍ବର ଷ୍ଟେପ୍ କାଣା କାଲକୁଲେସନ କର୍ମା? ଯେନ୍ ଇ ଏମ୍ପ୍ଲୟି ଏତେ ଟଙ୍କା ପାଉଛେ ମାସେ ଥି, ମାସେ ଥି କେତେ ଘଣ୍ଟା ଆକ୍ଚୁଆଲ କାମ କରୁଛେ ସେଟା ଦେଖମା। ତ ଆମେ ଏଖେନ୍ କାଣା କାଲକୁଲେସନ କର୍ମା? କେତେ ଟାଇମ ସେ କାମ କରୁଛେ, effective working hour. Next step କାଣା ଅଛେ ଆମର? ମାସେ ଥି ସେ କେତେ ଘଣ୍ଟା କାମ କରୁଛେ ସେଟା ଦେଖମା। ଇନେ କ୍ୱେଶ୍ଚନ ଉଲ୍ଟା ପୁଲ୍ଟା ଦେଇଛେ, କନଫ୍ୟୁଜ ହେଇଯିବ। ତ ଦେଖ, ଗୁଟେ average working hour in a month 25 day of 8 hour, ମାନେ ଗୁଟେ ଏମ୍ପ୍ଲୟିଟେ ମାସେ ଥି 25 ଦିନ ଫ୍ୟାକ୍ଟ୍ରିକେ ଯାଉଛେ, ଆଉ ଦିନେ ଥି 8-8 ଘଣ୍ଟା କାମ କରୁଛେ। ମାନେ ତମେ ଏମ୍ପ୍ଲୟି ହୋ, 25 ଦିନ ଗଲ ଫ୍ୟାକ୍ଟ୍ରିକେ, ଆଉ ଏକ ଦିନ ଥି 8 ଘଣ୍ଟା କାମ କଲ, ବେଲେ ପୁରା ମାସେ ଥି କେତେ ହେବା? ଟୋଟାଲ ମନ୍ଥଲି ୱାର୍କିଂ ଆୱାର କେତେ ହେବା? 25 ଇଣ୍ଟୁ 8, କେତେ? 200 ଘଣ୍ଟା। ବୁଝଲ କି ନି ବୁଝଲ ବୋ? କାହାକେ କନଫ୍ୟୁଜ ଲାଗୁଛେ କହ, ବୁଝାବି। ତୁଇ ମୋର୍ ଫ୍ୟାକ୍ଟ୍ରିକେ ଆସୁଛୁ, 25 ଦିନ ଆଲୁ, ଦିନେ ଥି 8 ଘଣ୍ଟା କାମ କରଲୁ, ବେଲେ 25 ଦିନ ଥି କେତେ ଘଣ୍ଟା କାମ କରବୁ? 25 ଇଣ୍ଟୁ 8, 200 ଘଣ୍ଟା। ସେ 200 ଘଣ୍ଟା ନୁ କହିଛେ କାଣା, ଫାର୍ଷ୍ଟ ଯେନ୍ଟା ଛୁଟି କହିଛେ, ଫାର୍ଷ୍ଟ ଛୁଟି ପହଲା ମାଇନସ୍ କରବ, ତାପରେ ତଲେ ଗୁଟେ ଛୁଟି କହିଛେ, ତଲେ ଗୁଟେ ଆଇଡଲ ଟାଇମ କହିଛେ, ହେଁ? ସେ 200 ନୁ ଯେନ୍ 200 ଘଣ୍ଟା କାମ କରବ, ତାର 1/20 ପୋର୍ସନକେ ଛୁଟି ନେଇ ପାରବ। ତ ଇନେ ସେନୁ ମାଇନସ୍ କରବ 120 ଫର୍ ଲିଭ୍। 200 ଘଣ୍ଟା କାମ କରୁଛ, ତାର 1/20 ତୁମେ ଛୁଟି ନେଇ ପାରବ, ବେଲେ 200ର 1/20 କେତେ ଆସିବ? 10 ଘଣ୍ଟା ଛୁଟି ନେଇଗଲ, ବେଲେ ବଞ୍ଚଲା କେତେ? 190। ହଁ କି ନାଇଁ? 200 ଘଣ୍ଟା ନୁ 120 ଛୁଟି ନେବାର ଲାଗି କହିଛେ, ବେଲେ ତମେ ତ ଛୁଟି ନେବ। 200 ନୁ 10 ଘଣ୍ଟା ଛୁଟି ନେଇଗଲ, ବେଲେ ବଞ୍ଚଲା 190 ଘଣ୍ଟା। 190 ଘଣ୍ଟା ନୁ ଫେର୍ ଆଇଡଲ ଟାଇମ ଅଛେ, ଆଇଡଲ ଟାଇମ 20%। କାହାର 20%? ଇତାର 190ର 20% ଇଣ୍ଟୁ 190, ମାନେ 38 ଘଣ୍ଟା। ଆଇଡଲ ଟାଇମ ମାନେ କାଣା? ଟାଇମ ୱେଷ୍ଟ ହଉଛେ, ଆନା ନିଆ କରବାର ଥି, ଇନଷ୍ଟ୍ରକ୍ସନ କରବାର ଥି, ମେସିନ ଚାଲୁ କରବାର ଥି। ତ 190 ଘଣ୍ଟା ନୁ ଫେର୍ 38 ଘଣ୍ଟା ୱେଷ୍ଟ ହେଇଗଲା, ବଞ୍ଚଲା କେତେ? 152 ଘଣ୍ଟା। ତ ତମେ ମାସେ ଥି ଆକ୍ଚୁଆଲ କାମ କେତେ କରୁଛ? 152 ଘଣ୍ଟା। ଆଉ ଇଟା କହେସନ୍ ଇଫେକ୍ଟିଭ ମନ୍ଥଲି ୱାର୍କିଂ ଆୱାର। ବୁଝଲ କି? ଆଉଥରେ ବୁଝାବି, ଆଉଥରେ ଦେଖ। ମନେ କର ତମେ ମାନେ ମୋର୍ ଲେବର, ତମେ ମାନେ ଫ୍ୟାକ୍ଟ୍ରିକେ ଆସୁଛ, 25 ଦିନ ଆଉଛ, 8-8 ଘଣ୍ଟା କାମ କରୁଛ, ବେଲେ ମାସେ ଥି କେତେ ଘଣ୍ଟା କାମ କରୁଛ? 200 ଘଣ୍ଟା। 200 ଘଣ୍ଟା ହେବା। 200 ଘଣ୍ଟା ନୁ ମୁଁ କହେଲି, ତାର 120, 200 ଘଣ୍ଟାର 20 ଭାଗ ନୁ ଏକ ଭାଗ ତମେ ଛୁଟି ନେଇ ପାରବ କହେଲି। 200 ଘଣ୍ଟାର 20 ଭାଗ କେତେ? 10 ଘଣ୍ଟା। ତ 10 ଘଣ୍ଟା ତମେ ଛୁଟି ନେଇଗଲ, ମାନେ ବଞ୍ଚଲା କେତେ? 190। 190 ଘଣ୍ଟା ଯେନ୍ ଆଉଛ ଫ୍ୟାକ୍ଟ୍ରି ଭିତରେ, ଆଇଡଲ ଟାଇମ 38 ଘଣ୍ଟା। ଆଇଡଲ ଟାଇମ ମାନେ କାଣା? ଖାଇବାର, ପିଇବାର, ଝାଡ଼ା କରବାର, ପରିସ୍ରା କରବାର, ହେତି 38 ଘଣ୍ଟା ସରି ଯାଉଛି। ମାନେ ତମେ କାମ କେତେ କରୁଛ? 152 ଘଣ୍ଟା। ମାସେ ଥି କେତେ କାମ କରୁଛ? ଆଉ ମାସେ ଥି ଦରମା କେତେ ପାଉଛ? ତାହେଲେ ଘଣ୍ଟାକ ବାହାର କରି ହେବା କି ନି ହେ? ତ ଲେବର କଷ୍ଟ ପର ଆୱାର ଇକ୍ୱାଲ ଟୁ କେତେ ଟଙ୍କା ପାଉଛ ମାସେ ଥି ଡିଭାଇଡେଡ ବାଇ ମାସେ ଥି କେତେ କାମ କରଲ। 14,683 ଟଙ୍କା 33 ପଇସା ମିଲୁଛେ, ଆଉ କେତେ କାମ କରଲ? 152 ଘଣ୍ଟା। ଡିଭାଇଡ କରିଦେବ ବେଲେ ବାହାରି ଯିବା ତମର ଘଣ୍ଟେ ଥି ଲେବର କଷ୍ଟ କେତେ ହଉଛେ। କେତେ ହେବା ଏଟା ଡିଭାଇଡ କରଲେ? 96 ଟଙ୍କା 60 ପଇସା। ମାନେ ଗୁଟେ ଲେବରକେ ଆମେ ଘଣ୍ଟେ ଥି କେତେ ଟଙ୍କା ଦଉଛାଁ? 96 ଟଙ୍କା 60 ପଇସା ସରୁଛେ ତାର ପଛଲି।